ହ୍ୟାଲୋ ଫ୍ରେଣ୍ଡ, ତୁମେମାନେ କେନ୍ତା ଅଛ? ମୁଇଁ ବହୁତ ବଢ଼ିଆ ଅଛେଁ। ଇହାଦେ ଯେନ୍ଟା ଯିମା ଆମେ ବାଇନମୁଡ଼ା, ବାଇନମୁଡ଼ାକେ ଯାଇକରି ଆମେ କ୍ରିକେଟ ଟୁର୍ଣ୍ଣାମେଣ୍ଟ ଦେଖମା, ଫାଇନାଲ ଡେ ଏ। କେନ୍ତା କରଛନ୍ କାଣା ସବୁ ଜିନିଷ୍ ଦେଖିକରି ବହୁତ ମଜା ନେମା, ଆଉ ସେନର୍ ପରିବେଶର ମାହୋଲ ଦେଖିକରି ଆମେ ବହୁତ ଜିନିଷ୍ ଜାନବାର୍ ଚେଷ୍ଟା କର୍ମା। ଯେନ୍ଟା କି ମୁଇଁ ଇଦି ଆଇଲି, ଆଉ ଇହାଡ଼େ ବି ରଖବାର୍ ଲାଗି ଷ୍ଟାଣ୍ଡ, ସାଇକେଲ ଫାଇକେଲ ରଖି ପାରବ। ଏନେ ଫାଇନାଲ ଡେର ପହେଲା ମ୍ୟାଚ୍ ଆରମ୍ଭ ହେବା ଝାଙ୍କରପାଲି ଖୁଟପାଲି, ଯେନ୍ଟା କି ଆମର୍ କ୍ୱାର୍ଟର ଫାଇନାଲ। କ୍ୱାର୍ଟର ଫାଇନାଲ ଭିତରେ ଯେ ଯିବା, ତାରପରେ ସେମି ଫାଇନାଲ ହେବା, ସେମି ଫାଇନାଲ ପରେ ଫାଇନାଲ ହେବା। काफी दूर ये गेंद वाइड के साथ। अब चाहिए 2 में 10, 2 में 10 आगे या फिर बस, ये देखना होगा। 2 में 10, दो गेंदों में 10 रन, गेम ऑन, कम ऑन। चलिए, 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 बताइए, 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 कौन जीतेगा? दो गेंदों में 10 रन। झांकरपाली सामने खुटपाली, सामने सानंद। रफ्तार भरा गेंद। इस बार फिर से ये गेंद है, इस बार फिर से ये वाइड है और अतिरिक्त रन फिर से खाते में, 2 में 9। ପାର୍ଟି କି ଚିଲର ପାର୍ଟି କି। ଦେଖି ପାରୁଛ, ଭାଇ ଟିକେ ଦେଖବାର୍ କେ ଲାଗିଛନ୍ କ୍ରିକେଟ ବୋଇଲେ। କେନ୍ ଗାଁନୁ ଆଇଛନ୍ ଓ କେନ୍ତା ଲାଗୁଛେ ମ୍ୟାଚ୍? ସୀତାଖୋଲନୁ ଆସିଛୁ। ଇହାଦେ ତ ଆସିଛୁ ନାଇଁ ଦେଖବାର୍ ଲାଗି ମ୍ୟାଚ୍। କେନ୍ତା ଲାଗୁଛେ ଦେଖିକରି ଜାନମା। ଇହାଦେ ଜଷ୍ଟ ଆସିଛେଁ ମୁଇଁ। ଫାଇନାଲ ଡେ ବୋଇଲେ ଲାଷ୍ଟ ତକ୍ ରହବ କେନ୍ତା? ହଁ, ମ୍ୟାଚ୍ ଭଲ୍ ଲାଗ୍ବା ବେଲେ ରହମା, ନାଇଁ ଲାଗ୍ବା ବେଲେ ପଲାମା ଆଉ। ଯେନ୍ଟା ଦେଖୁଛ, ଇହାଦେ ଆମର ବାଦିମାଲ ଟିମ୍ ଅଛନ୍, ଯେନ୍ଟା କି କ୍ୱାର୍ଟର ଫାଇନାଲ ମ୍ୟାଚ୍ ଖେଲବେ ବୋଇଲେ ଯାହାର ବି ସାଙ୍ଗେ ପଡ଼ବା ବୋଇଲେ ତାହାକୁ କେନ୍ତା ଲାଗୁଛେ ଖେଲବାର୍ ଲାଗି? ଆମକୁ ତ ଖେଲବାର୍ ଲାଗି ବହୁତ ଭଲ୍ ଲାଗୁଛେ ଖେଲବାର୍ ଲାଗି। ଯେତେବେଲେ ଖେଲଲ, କ୍ୱାର୍ଟର ଫାଇନାଲ କେ ଆଇଲ ବୋଇଲେ କେନ୍ତା ଲାଗୁଛେ ଇହାଦେ? ଇହାଦେ ତ ଭଲ୍ସେ ଖେଲମୁ ଆର୍ ଫାଇନାଲ କେ ଯିମୁ ବୋଲି ଭାବୁଛୁ। ମ୍ୟାଚଟା କେନ୍ତା ହେବା ଇହାଦେ? ଏଇଟା ତ ଭଲ୍ ହେବା। ବାକି ଦର୍ଶକ ମାନେ ଇହାଦେ ଯେନ୍ ଆଇଛନ୍ ବୋଇଲେ ମ୍ୟାଚ୍ କାଣା ଖେଲବ ବୋଲି ବତାବ? ଆମେ ତ ମ୍ୟାଚ୍ ଜିତମୁ ବୋଲି ଭାବୁଛୁ ଆଉ ଫାଇନାଲ କେ ଯିମୁ। ବହୁତ କଂଗ୍ରାଚୁଲେସନ, ଜିତି କରି ଦେଖ। Thank you, thank you. ପାରୁଛ, ଇ ଜାଗାନ ହିଁ ଭାତ ରନ୍ଧା ହଉଛନ୍, ଛନା ହେଇକି ରଖା ହେଲାନ। ପେନ୍ ଦଉଛ, ଦେଖୁଛ, ଇଆଡ଼େ ଦେଲ୍ ରାନ୍ଧିକରି ରେଡି ହେଇ ସାରିଲାନ। ଆଉ ସିଆଡ଼ୁ ପେନ୍ ଟାକି ଅଛି, ପେନ୍ ପିଇବାର୍ ଲାଗି, ଯାହାର ହାତ ଧୋଇବାର୍ ଲାଗି ଅଛି। ଇଟା ଦେଖୁଛନ୍ ଯେନ୍ଟା ଇଟା ଭାତକେ ଘାଣ୍ଟୁଛନ୍, ଆଜ୍ଞାକୁ ପଚରାମା। କେତେବେଲେ ହେବା ଇଟା? ଭାତ ଇଟା ତ ହେଇଗଲାନ, ଆଉ ବେଶୀ ବେଲ୍ ନାଇଁ ଲାଗେନ। ବୋଇଲେ କେତେ ଟାଇମ୍ରୁ ଇଟା ଆରମ୍ଭ କରିଛନ୍ ରାନ୍ଧବାଟା? ରାନ୍ଧବାଟା ଇଟା 8 ବଜେ ଆଡ଼ୁ ହେ। ହଁ। ଆଉ ଇଆଡ଼େ ଯେନ୍ଟା କି ଭାତ ଦେଖ, ଇଟା ବଢୁଛନ୍ ଗୁଟେ ଆଜ୍ଞା, ଇଟା ଦେଖୁନ୍। ହଁ। ଆଉ ଏଇଟା ନୁନ୍, ଆଉ ଇଆଡ଼େ ଯେନ୍ଟା କି ଡବଲ ପର୍ସନା ଦିଆ ହଉଛେ, ଦେଖୁଛ। ଇହାଦେ ଆମେ ଦେଖମା ଯେନ୍ଟା କି ଇନ ଖାଇବାର୍ ଲାଗି ଦିଆ ହଉଛେ। ଦେଖମା ଆମେ ଇହାଦେ ଯେଟା ଦେଲ୍ ଇଟା, ସାଡ଼େ ଭାତ। ପହଲା ଏଇଟା ଯେନ୍ ପୀର ଛିନବେ ଏଇ ଲାଇନ୍ ଏ, ଏଇଟା ଦେଖୁଛ। ଆଉ ଏଇଟା ଇଆଡ଼େ ଯେନ୍ଟା କି 2 ନମ୍ବର ଖେକୁରି ଆଇଲା ଏଇଟା। ଇଆଡ଼େ ଧାର ଲମିଛନ୍, ଦେଖିନବ। ଆଉ ଇଆଡ଼େ ହିମାଂଶୁ ଯେନ୍ଟା କି ବଡ଼ କାମ କରୁଛନ୍, ଏଇଟା ଓଜନଟା ଦେଖୁଛ, ଏଇଟା ଦେଖିନ ଏଇଟା। ଏଇଟା ଧାଡ଼ି ଲମିଛନ୍ ଗୁଟେ ପରେ ଗୁଟେ ଶାନ୍ତିରେ, ବହୁତ ମଜା ଲାଗୁଛେ ଦେଖବାର୍ ଲାଗି। ତମେମାନେ ଦେଖିପାରୁଛ, ଇହାଦେ ଧାଡ଼ି ଲାଗିଛେ ଆଉ ଦେବାର୍ ଲାଗି ଇହାଦେ ଦଉଛନ୍ ଭାଇମାନେ। ଆଉ ଏଇଟା ଦେବାଟା କେନ୍ତା ଲାଗୁଛେ? ଭଲ୍ ଲାଗୁଛେ। ଏନ୍ତା ସବୁଦିନ ଦେବ, ସବୁ ବର୍ଷ ଏନ୍ତା? ସବୁ ବର୍ଷ ଦଉଛୁ ଆମେ। ହଁ, ନାଇଁ, ନାଇଁ, ତମେ ମାନେ ହିଁ ଖାଲି ଦେବ ନ। ହଁ, ଦେମା, ଦେମା, ଆମେ ଦେମା। ଇଆଡ଼େ ଯେନ୍ଟା ଗୁଟେ ଦେଖମା, ବୋଇଲେ କେନ୍ତା ଆମର ଭାତ କେନ୍ତା ହେଇଛେ ରନ୍ଧା? ଭଲ୍ ହେଇଛେ। ଇଆଡ଼େ ଦେଖୁଛ, ବହୁତ ଖାଉଛନ୍ ଇନ। ପଚରାମା ଭାତ ତୁନ୍ କେନ୍ତା ଲାଗୁଛେ? ଓ ମିର୍ଚା ମୁର୍ଚି କି ନୁନ୍ କମ୍ ଅଛେ କି ପଚରାମା। ଇଟା ଦେଖୁଛ ଯେନ୍ଟା କି ଆମର ଗାଁରେ ଖାଉଛନ୍। ଚାଲ ପଚରାମା। ଏ ଗୋବିନ୍ଦ, ଭାତ କେନ୍ତା ଲାଗୁଛେ? ଓ ତ କେନ୍ତା ଝୁମରୁଛ କେନ୍ତା ହେଲେ ଯେ? हम मालूम है, तेरे बाप को मत सिखा। ଆରେ କାଣା ଧରୁଛୁ ବେଟା? ରାଗ କଲେ କେନ୍ତା କରିବୁ? ओ हो हो, नहीं देखा जा रहा यार, नहीं देखा जा रहा। ଦାଦା, ଭାତ ଇଟା ଖାଉଛ, କେନ୍ତା ଲାଗୁଛେ? ଭଲ୍ ଲାଗୁଛେ, ମୁଇଁ ଟିକେ ଆଲୁ ଟିକେ ଖାଉଛେଁ। ଖାଲି ଆଲୁ ବାରି ବାରି ତୁମକୁ ଦେଇଛନ୍ କେଁ? ହଁ, ଆଉ ଟିକେ ନୁନ୍ ଟିକେ ବୁତି ବୁତି ଖାଇବାର୍ କେ ପଡୁଛେ। କାଇଁ, ନୁନ୍ କମ୍ ଅଛେ ବା? ନୁନ୍ ଟିକେ କମ୍ ଲାଗଲା ବାଗିର୍ ଲାଗୁଛେ। ये सब क्या देखना पड़ रहा है? अच्छा है मैं अंधा हूँ। ଚେଁ କହୁଛେ, ଥଣ୍ଡା ନି, ଗରମ ନି। ବୋଇଲେ ଇ ପୁଡ଼ିଆ କାମ ହେଇଥିବା ବାଗିର୍ ଲାଗୁଛେ। ହଁ, ପୁଡ଼ିଆ ଖାଇ ଭାଙ୍ଗ ଟିକେ ଖାଇସି। ଭାତ ଥଣ୍ଡା ଅଛେ କି ଗରମ ଅଛେ? ପୁରା ହଲ୍ ହଲେଇ ଯାଉଛେ। ହଲ୍ ହଲେଇ ଯାଉଛେ? ଆଙ୍ଗୁଠ କାଁ ସବୁ ଉଠୁଛୁ ତ? ଏଟା ଦେଲ୍ ଟିକେ ଥଣ୍ଡା ଅଛେ କି ନି, ବୋଇଲେ ବତରା ଲାଗୁଛେ। ହେନ୍ତା ହେ। ହଁ। ଟେଷ୍ଟ କର, କେନ୍ତା ଲାଗ୍ବା ଦେଖମା ଟିକେ। ଏକ ନମ୍ବର। କେନ୍ତା ଲାଗୁଛେ? ପୁରା ତିନ୍ ନମ୍ବର ଥର ଛିନିଛେଁ, ଏକ ନମ୍ବର ଲାଗୁଛେ ପୁରା। ସୁରୁତ ଲାଗୁଛେ ତ? କ୍ୱାଲିଟି ପୁରା। ୱାଓ। ଦେଖୁଛ, ଏଟା ଚମକିର ପିଲାମାନେ ଚକଚକେଇ ଯାଉଛନ୍। ଭାତ ଖାଇବାର୍ ଲାଗି କେନ୍ତା ଅଛନ୍। ଆଉ ସାଙ୍ଗେ ମୁଟୁ ଅଛେ, କେତେ ଭାତ ଖାଉଛେ ଦେଖମା, ପଚରାମା। ଆଉ ଇଆଡ଼େ ଗୁରୁଦେବ, ନା ଗୁରୁଦେବ ଏ, କଥା ବି କେନ୍ତା ହେସି ଦେଖମା। ଗୁରୁ ଲେଖେ ଶୁଭୁଛେ କି ଅଲଗା କେନ୍ତା ଭୁରୁ ଲେଖେ ଶୁଭୁଛେ, ଦେଖମା ଟିକେ। ଇ ପୋଜିସନଟା ଖାଇଲେ କେନ୍ତା ହେସି? ଜି, ବୋଇଲେ ହନୁମାନ ବାଗି। Once more! Once more! Once more! ଏ ଗୁରୁଦେବ ପରେ ନା। ମୁଟୁ, ତୁଇ ତ ନା ତ ମୁଟୁ ହେ, ଖାନା କେତେ କମ୍ କେନ୍ତା? ହେଁ? ହେଁ? ଲାଜା ନି ହୋ, କହ, କହ। ଏଠି ଦେଖୁଛ, ବାପ ପୁଅ ଖଉଛନ୍। ବାବୁ ଟିକେ ତ ବହୁତ ସୁନ୍ଦର ଖଉଛେ। ବାବୁ, ଖାଇବାଟା କେନ୍ତା ଲାଗୁଛେ? ଭଲ୍ ଲାଗୁଛେ? ବାବୁ, ଏ ବାବୁ। ଏ ଦେଖୁଛ, ଯେନ୍ଟା କି ମୁଇଁ ଲାଇନ୍ ଲମିଛେଁ, ଇହାଦେ ଖାନା ବାଟୁଛନ୍। ଇହାଦେ ଦେଖମା, ଆଉ ଇହାଦେ ସବୁ ଜିନିଷ୍ ଖାଇ ଦେଖମା, ଭଲ୍ ଲାଗୁଛେ କେନ୍ତା ଇଏ, ଆଉ ଜାନମା। ମତେ ତ ବହୁତ ଭଲ୍ ଲାଗ୍ସି ଇନର ଯେନ୍ଟା କ୍ରିକେଟ୍ ଆଉ ମନ୍ଦିର ପ୍ରତିଷ୍ଠା, ଏନ୍ତା ବହୁତ ଗାଁ ଆଏସି, ଏନ୍ତା ଭଟାନର ଖେଲେ। ଆଜ୍ ବି ଭଲ୍ ଲାଗ୍ବା ଲାଗୁଛେ। ଏ ଦେଖୁଛ, ଦେଖାବ ସତେ ବୋଲୁଛନ୍, ଏଟା ଖାଉଛନ୍ ଏଟା ଅନନ୍ତ ଘରେ। ଆଉ କାଣା କାଣା ଦେଇଛନ୍ ଦେଖୁ, ଏଟା ଦେଖ, ଦେଖି ପାରବ। ଏଟା ଯେନ୍ଟା ଦେଇଛନ୍ ଆମକେ ବଜରଙ୍ଗ ବଲି ଖାଦ୍ୟ। ଖାଦ୍ୟ। ତମେ ଖାଇ ସାରଲ ନ? ହଁ, ଯେ ଖାଅ, କେନ୍ତା ଲାଗୁଛେ ଦେଖମା ହୋ। ବିନା ଦେଖିକରି କେନ୍ତା ଜାନବ? କାଁ କହୁଛ ସେ ଏଇଟା? ଇଟା ମାନେ ବି ଦେଇଛନ୍, ଇଟା ଖାଉଛ ଯେ ଇଟା ମାନେ, ହେଁ? ଇ ଆଜ୍ଞା ଏଟା ମଗେଇଛନ୍ ଇଟା। ଏ ଆଜ୍ଞା, କେନୁ ମଗାଲେ? କେନୁ ମଗାଲା ଆଜ୍ଞା? ଡାକେ ବଜରଙ୍ଗ। ତମେ କେନୁ ଏଇଟା ହୋ? କେନୁ ଫେର୍ ତମେ କେନୁ ମଗାଲ ଏଇଟା? ଅଙ୍ଗନବାଡ଼ି ନୁ। ଅଙ୍ଗନବାଡ଼ି। ଅଙ୍ଗନବାଡ଼ି କେ ଅଣ୍ଡା ନି ଦେବା ନ ହୋ, ବେମୋ ଦେଲେ ନ। ହିମାଂଶୁ, ଏ ଲୋକ୍ ଜାନିକରି ଭାତ ଦଉଛ କେଁ ହୋ? ନାଇଁ, କେଁ ଲୋକ୍ ଜାନିକରି ଭାତ ନାଇଁ। ହଁ, ଭେଲ୍ ନାଇଁ, ଟିମ୍ ର ଏଇଟା ବାଗିର୍ ଲାଗୁଛେ, ଏଥିର୍ ଲାଗି ଝ ଦଉଛ ବାଗିର୍ ଲାଗୁଛେ। ହଁ, ହଁ। ଆର୍ ଦେଖ ନୁ ଏଇଟା କେତେ ଦେଇଛନ୍ ଦେଖ, ଲୋକ୍ ଜାନିକରି ଦଉଛ ଏଇଟା। ହଁ, ନିଜେ ନିଜେ ସୁନୁ ଖାଇବେ, ଏଇଟା ତମେ ବାଛି ବାଛି ଖାଲି ଦେଲା ଲେଖେ ଦଉଛ, ହାଡ଼ ବାଛଲା ଲେଖେ। ତମେମାନେ ଦେଖିପାରୁଥିବେ ଇହାଦେ ଖେଚାଖେଚ୍, ଇଆଡ଼େ ଦର୍ଶକମାନେ ଇଆଡ଼େ ଭିଡ଼ ହେଇଛନ୍, ଇଆଡ଼େ ବି ଦେଖିନିଅ ଗାଡ଼ି ମଟର କେତେ କେତେ ଅଛେ, ସିଆଡ଼େ ଯେନ୍ଟା କି ଗ୍ରାଣ୍ଡ ଫାଇନାଲର ମ୍ୟାଚ୍ ଚାଲିଛେ, ଦେଖିଦେମା ଟିକେ ଦର୍ଶକ କେତେ ଗ୍ରାଣ୍ଡ ଫାଇନାଲ କେନ୍ତା ଭିଡ଼ ହେଇଛନ୍, ସବୁଆଡ଼େ ଟିକେ ଦେଖିନିଅ, ଏଇନା କି ଭିଡ଼ କେତେ କେତେ ହେଇଛନ୍, ଇଆଡ଼େ ଦେଖିନିଅ ଟିକେ ଟିକେ ସବୁଆଡ଼େ ଟିକେ ଆମେ ନଜର ଦେମା କେନ୍ତା ଦିଶୁଛେ ପଡ଼ିଆଟା। ଦେଖିପାରୁଥିବ ଯେନ୍ଟା କି ଘାଏ ପରେ ନେଇଯିବେ ଆମର୍ ଭୋଜରାଜ ଭାଇକେ, ଯେନ୍ଟା କି ଆମର୍ ବର୍ଷା ରାଣୀର ଭାଇ ହନ୍, ଯେନ୍ଟା କି ଆମର୍ MLA ଇ ବର୍ଷର ବର୍ଷା ରାଣୀ ହୁଏ। ଚାଲ ଦେଖିନେମା ଇହାଦେ ସବୁ ଟିକେ ଟିକେ କେନ୍ତା କରି ଆମର୍ ଭୋଜରାଜ ଭାଇକେ ଆମର୍ ପାଛୁଟି ଆନବେ। କରୁଅଛୁ ଆମେ। ଆଉ ତାଙ୍କ ସହିତ ଆମ रनों का लक्ष्य रखा गया है, एक विशाल लक्ष्य रखता हुआ भेड़िया। 6 ओवर में 110 का लक्ष्य, यानी 36 गेंदों में 110 बनाना होगा तेतलखुटी को जीतने के लिए। ବୟା ବାଜତେଲ୍ ମା ମଙ୍କୁ ଗାଁ ସବୁ। करने उतरी थी ये टीम। दो विकेट गंवा चुके हैं दो गेंदों में, मुश्किल में ये टीम। ଆପଣମାନେ ଦେଖୁଥିବେ ଆମର୍ ପଞ୍ଚାୟତର ଯେନ୍ଟା କି ଆମର୍ ସରପଞ୍ଚ ଆମକୁ ଯେନ୍ଟା କି ଆମର୍ ସ୍ପୋର୍ଟସମ୍ୟାନ୍ ମାନଙ୍କର୍ ଲାଗି ଆମର୍ ପଞ୍ଚାୟତ ଲାଗି କାଣା କରବେ ଆଉ ଇହାଦେ ଚାଲିଛେ ମ୍ୟାଚ୍ଟା କେନ୍ତା ହେଲା ଚାଲିଥିଲା? ମ୍ୟାଚ୍ ତ ବହୁତ ବଢ଼ିଆ ଲାଗଲା। ଆଉ ଯେହେତୁ ମୁଇଁ ସରପଞ୍ଚ ପ୍ରତିନିଧି ହେ, ତାର୍ ପୂର୍ବରୁ ଗୁଟେ ସ୍ପୋର୍ଟସମ୍ୟାନ୍ ଥିଲି। ଆଉ କେନ୍ତା କରି ଆମର୍ ଅଞ୍ଚଳରେ କ୍ରିକେଟର କି କେନ୍ତି ଖେଲର କେନ୍ତା ବିକାଶ ହେବା ଯେ, ତାର୍ ପ୍ରତି ମୁଇଁ ସବୁବେଲେ ସଚେତନ ହେ। ଆଉ ସବୁବେଲେ ସମର୍ଥନ ସହଯୋଗ କରୁଥିଲି ମୋ ତରଫରୁ ସବୁ ଗାଁ ମାନଙ୍କୁ। ଯେନ୍ଟା କି ଆଗାମୀ ବର୍ଷ ବି ଏନ୍ତା ହେବା ନା? ପ୍ରତ୍ୟେକ ବର୍ଷ ମୋର୍ ପିଲା ସମୟକେ କମ୍ ସେ କମ୍ 5 ବରଷ ତକ୍ ମୁଇଁ ସମସ୍ତଙ୍କୁ କଥା ଦେଇଛେ, ପ୍ରତ୍ୟେକ ବର୍ଷ ପ୍ରତ୍ୟେକ ଗାଁକେ ଯେନ୍ ମାନେ ବି କ୍ରିକେଟ ଖେଲର ଆୟୋଜନ କରବେ କି କେନ୍ସି ଖେଲର, ନିଶ୍ଚିତ ମୋର୍ ଆଡ଼ୁ ଯେନ୍ ସହଯୋଗ ସମର୍ଥନ ରହିଛେ, ରହିଥିବା। ଯେନ୍ ଶପଥ କରିଥିଲେ ପୁରା ସେନ୍ତା କରବେ ନା? ନାଇଁ, ନାଇଁ, ମୋର୍ ଯେନ୍ଟା କଥା ଦେଇଥିଲି ସେ କଥା ହିଁ ହେ। ନି ତୋଡ଼ ନା? ନାଇଁ, ନାଇଁ।